Guys, good morning, welcome to new vlog. ବର୍ତ୍ତମାନ ଆଜି ଆମର ତଲି ରୋପା ଚାଲିଛେ। ବର୍ତ୍ତମାନ ଡିଜେଲଟା ହେଟା ଚାଲିଛେ, ଦେଖି ପାରୁଥିବ ଗର୍ଜୁଛେ ଗାଡ଼ି। ଚାଲ, ମୁଁ ପାର୍କ କଲେ ଟିକେ ଦେଖୁଛି। ରୋପା ତ ଏଇ ସାଇଡ୍‌ରଟା ମାନେ ସବୁ ସରି ଯାଇଛେ। ବର୍ତ୍ତମାନ ମୁଇଁ ଏବେ ଯାଉଛେ, ଡିଜେଲ କେନ୍ତା ମରା ଯାଉଛେ ଟିକେ ଦେଖାମି। ଭ୍ଲଗ୍‌ଟା କଣ୍ଟିନ୍ୟୁ କର। ବର୍ତ୍ତମାନ ବି ଚାଲ ଯିମା, ଷ୍ଟାର୍ଟ କର୍ମା, let's go. ଦେଖି ପାରୁଥିବ, ହାଇ ଦେ ଟ୍ରାକ୍ଟର ସେଟା ମାରୁଛି, ମୁଇଁ ଜୁମ୍ କରିକି ଦେଖୁଛି। ବହୁତ ଦୂରେ ଅଛି। ବହୁତ ଦୂରେ ଅଛି। ଫାଇନାଲି ଏଇଟା ଦେଖି ପାରୁଥିବ, ଏନ ବାଦାମ କରାହେଇଛି, ଏଇଟା ସବୁ ରେହେଲ, ସବୁ ରେହେଲ ସବ୍ କରାହେଇଛି କଚାର ନେ। ଆମର କ୍ଷେତ୍ର ଭିଉ ଏଇଟା। ଚମତ୍କାର ଭିଉ ଅଛି। ଏଇଟା ଦେଖି ପାରୁଥିବ ସାବୁନ ବୋରଲି, ଇନ ପଦେ ପୁରା ସାବୁନ ଅଛି। ଫାର୍ଷ୍ଟ ମୁଡ଼ାକେ ମରା ହେଇଛେ, ବର୍ତ୍ତମାନ ଇଟା ନି ମାରବାର୍ ତ। ଦେଖି ପାରୁଥିବ, ଏକ, ଦୁଇ, ତିନିଟା ଅଛି ବେଡ଼ା, ବେଡ଼ା ପଛେ ମୁଡ଼ା। କାଣା ଗୋଟେ ଅଛି ପର୍ ଲାଗୁଛେ, ସେଥିରେ ଚିର୍ଲଉଛନ୍। ଚାଲ ଯିମା ଦେଖମା। ହ୍ୟାଲୋ ଫ୍ରେଣ୍ଡ, ଦେଖିପାରୁଥିବ ଜରିରେ ଏଇଟା ହେଲା ମାଛ, ଯେନ୍ଟା କି ଗର୍ସି ମାଛ, ଯେନ୍ଟା ବଲିଆ ଶଉଲ ସବୁ କିଛି ଇନ ମିଲି ପାରବା। ନଦୀ ସାମ୍ନାର ଆମର ଯେନ୍ଟା ଖେତ୍ ଅଛି, ସେଥିର୍ ଗୁନି ଇନ ମାଛ୍ ଜବର ଅଛି। ସେଥିର୍ ଗୁନି ତମର ରୁଟର ନେ, ଯେନ୍ଟା କି ରୁଟର ନି ବାହାରସି କେଁ, ସେନ ମାଛ୍ ବାହାରୁଛେ, ବଡ଼ ବଡ଼ ମାଛ୍ ମାନେ ରୁଟର ମାରଲା ପରେ ନେ। ସେଥିର୍ ଗୁନି ଆମେ ବେଟି ଆସିଛୁଁ। ମୋର୍ ବାପା କହୁଛନ୍ ଯେ ଚାଲ ଆସ ଆସ ବୋଲୁଥିଲେ, ସେଥିର୍ ଗୁନି ମୁଇଁ ଏବେ ଆସଲି ଦେଖବାର୍ ଲାଗି। ବେଟି କରି ଦେଖମା କେନ୍ତା ବେଟୁଛନ୍। ଦେଖ ଆମର୍ ବାପା କେନ୍ତା ବେଟା ବୁଟି ଚାଲିଛେ। ଦେଖ କିଜେଲ୍ ପଚ୍ ପଚ୍ କେନ୍ତା ଧୁଆଁବାଟା ଚାଲିଛେ। ଦେ ବଗ ବି ଗୋଟେ ଟପ୍ କିନେ ବେଟି କରି ଖେଇଦେଲା। ଏବେ ଧୀରେ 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 କିଜେଲ୍ ନଉଛନ୍, ସେଥିର୍ ଗୁନି ଟିକେ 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 ବେଟି ନଉଛନ୍। ଏ ବଗ ମାନେ ବହୁତ ଖେଇ ପକାଲେ ମାଛ୍ ମାନେ। ଏବେ ବର୍ତ୍ତମାନ କୁତିଆ ଦଲ ମାନେ ଆସି ପାରିଛନ୍, ଦେଖି ପାରୁଥିବ କୁତିଆ ଦଲ ମାନେ ରୋପା ରୋପି ଚାଲଲାନ। ବର୍ତ୍ତମାନ ରୋପା ରୋପି ଏବେ ଦନାଦନ ଦନାଦନ ଚାଲିଛେ। ତାର୍ ପରେ ଏବେ ଦେଖେମା କାଣା କେଡ଼େ କେଡ଼େ ମାଛ୍ ମାନେ ଧରୁଛନ୍। କୁତିଆ ଦଲ ବି ବହୁତ ମାଛ୍ ଧରଲେ। ଏବେ ତ ଆମର କୁତିଆ ଦଲ ଅଧା ଖାପ ରୋପା ସରି ଯାଇଛେ। ପଲାନି ଖେତେ। ଏଟା ଏନେ ଖେଟି ଯିବା ନା ସବୁ। ଆମ୍ବଡୁ ବଡ଼ଟା ଧରଲା, ଆମ୍ବଡୁ ବଡ଼ଟା ଧରିଛି। କେଡ଼େଟା ବଡ଼? ଦୁଇ ଲୋକକେ ଶାଗ ହେବା ବୋଲଛି। କେଡ଼େଟା ବଡ଼ୁ? ହେ ଦେ, ହେ ଦେ। ଇଟା କିନି କରେ ଦେ, କୁନା, କୁନା, କୁନା ଦିଛି ନା। ତମେ ପଲାନ ତାହେଲେ ମୁଇଁ ବୁଲୁଛେ। କେଡ଼େଟା ବଡ଼ୁ? ହଁ, ହଁ। ଫ୍ରେଣ୍ଡ, ଫାଇନାଲି ମୁଇଁ ଏଟା ମର୍ଣ୍ଣିଂ, ଯେନ୍ଟା କି ଆର ଦିନର ଭିଡିଓ। ଆଜି ତ ରୋପା କାଲି ସରଲା, ଆଜି ଆରକର ଦିନର ଭିଡିଓ, ଯେନ୍ଟା କି ମର୍ଣ୍ଣିଂର ଭିଡିଓ ହେ। ବର୍ତ୍ତମାନ ମର୍ଣ୍ଣିଂ ନ ଭିଡିଓ କେ ଏଣ୍ଡ କରୁଛେଁ, ଆର୍ ଗୋଟେ ନେକ୍ସଟ ଭିଡିଓ ମେ ଫିର୍ ଦେଖା ହେମା। ବର୍ତ୍ତମାନ ଭିଡିଓ କେ ଭଲ୍ ଲାଗଲେ ପ୍ଲିଜ ଲାଇକ୍ କରବ, ଚ୍ୟାନେଲ ରେ ନ୍ୟୁ ଅଛ ଚ୍ୟାନେଲ କେ ସବସ୍କ୍ରାଇବ କରବ। ଇନ ମୁଇଁ ରହୁଛେଁ, ଆର୍ ଗୋଟେ ନ୍ୟୁ ଫ୍ରେଶ ଭ୍ଲଗ ରେ ଦେଖା ହେମା। ଜୟ କଳାହାଣ୍ଡି, ଜୟ ହିନ୍ଦ।